ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆଜି ହେଇଗଲାନ 30 ତାରିଖ, ଟାଇମ୍ ହେଇଗଲାନ 4 ବାଜିଗଲାନ। ଆରୁ ଆଜି ହଉଛେ ପବିତ୍ର ଅକ୍ଷୟ ତୃତୀୟା। ଅକ୍ଷୟ ତୃତୀୟାରେ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆଜି ଗୁଟେ ନା ମୋର୍ ଲାଗି ପୁରା ସେ ଦ୍ୱନ୍ଦ୍ୱର ଦିନଟା, ମୁଇଁ କେନ୍ ଜିନିଷ୍, କେନ୍ କାମଟା କରମି ଆର୍ କେନ୍ କାମଟା ଛାଡ଼ମି ଭଲିଆ ଦିନଟେ ହେଇଯାଇଛେ ମୋର୍ ଲାଗି। ଆର୍ ଆଜି ଆକ୍ଚୁଆଲି ନା ଅଛେ ଆମର୍ ବାବୁର ବାଲ୍ପକା, ଛୋଟ୍ ବାବୁ ଯେନ୍ ମୋର୍ ଭଞ୍ଜାର ବାଲ୍ପକା, ନରସିଂହନାଥରେ ପ୍ରୋଗ୍ରାମ୍ ରଖିଥିଲୁ। ଆର୍ ମୋର୍ ଗୁଟେ ଏମର୍ଜେନ୍ସି ଅଫିସିଆଲି କାମ୍ ପଡ଼ିଗଲା, ଭଲ୍ ନାଇଁ ଲାଗେ। ଦୁଇଟା କାମ୍ ଜରୁରୀ ମୋର୍ ଲାଗି, ଇ କାମ୍ ବି, ବାବୁର ବାଲ୍ପକା ବି, ଆର୍ ଇଆଡ଼େ ନରସିଂହନାଥ ଯିବାରଟା ବି, ବାବୁର ବାଲ୍ପକା ବି ଆର୍ ମୋର୍ ଅଫିସିଆଲି କାମ୍ ବି। ବାକି ଭଗବାନର ଇଚ୍ଛା କାଣା ହେବା ଯେ ଦେଖୁଁ। ଆରୁ ସେମାନେ ବି ବାହାରି କରି ଆସୁଥିବେ ନ, ନିନି ବାବୁ ଇଟା ରେଡ଼ି ହେଇଗଲେନ, ଗଧା ପଧା ତାକର୍ ଚାଲଲାନ, ଫିର୍ ସେନେ ଗାଧବେ ବି ଯେ, ଫିର୍ ବି ଦିନେ ଦିନେ ଏନ୍ତା ଦିନ ଆଏସି ନା, କେନ୍ କାମ୍କେ ଧରବ ଆର୍ କେନ୍ କାମ୍କେ ଛାଡ଼ବ ଭଲିଆ। ମନ୍ ତ ପୁରା ମୋର୍ କାଲି ମେସେଜ୍ ଦେଖଲା ବେଲୁ ଭଲ୍ ନି ଲାଗବାର୍, କେନ୍ କାମ୍ କରମି ଆର୍ କେନ୍ କାମ୍ ଛାଡ଼ମି ବୋଲିକିରି। ବାକି ଠିକ୍ ଅଛେ, ଦେଖୁଁ କାଣା କାଣା ହଉଛି ଯେ ତ। ଇଟା ଆସିଥିଲେ ସମସ୍ତେ, ଇଟା ବାବୁ ଟାଟା କରୁଛେ, ବାବୁ ଯାଉଛେ ଆମର୍ ଇଟା ନାଡ଼ ହେଇ, ଆରୁ ମୋର୍ କଥା ତ କହେଲି ନ ମୁଇଁ, ବାକି ତ ବହୁତ ମନ୍ ଖରାପ ଅଛେ ଫ୍ରେଣ୍ଡସ୍। ଆର୍ ଇଟା ଇମାନେ ଇଟା ନିନି ଆର୍ ବାବୁ ଯାଉଛନ୍, ଇଟା ବାହାରି ଗଲୁନ, ବାହାରି ଗଲେନ ସମସ୍ତେ ଇଟା ଗାଁ ଖୁଲକି। ଆରୁ ଏତ୍କି ବେଲକେ କେତେ ଗା 5 ବଜି ଥିଲାନ ଭଲିଆ ଲାଗୁଛେ। ଆର୍ ଏଭର୍ ତ 5 ବଜେ ସକାଲର୍ କଥା ନି କହୁନ୍ ନ, 5 କି 5:30 ହେନ୍ତା ଗୁଟେ ହେଇଥିଲାନ, 4:30କେ ତ ପୁରା ସକାଲ୍ ହେଇଯାଉଛି। ଆରୁ ଏଇଟା ଫିର୍ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ହେବା ଯେ ଦେଖମା ଚାଲୁନ୍। ସେନର୍ ଭିଡ଼ିଓ ମାନେ ଟିକେ ଅଛେ ବି ହେବା ବେଲେ ଦେମି, ଆପଣମାନେ ଦେଖବେ, ଏନ୍ଜୟ କରବେ। ଆରୁ ଏଟା ତ ଆସିଥିଲେ, ବାବୁ ନିନିକେ ନେଇକରି ଗଲେ, ଆଜ୍ଞାକେ ବି ଯଉଁ ବୋଲୁଥିଲେ, ଆଜ୍ଞା ବି ତମେ ନି ଯାଅ ବୋଲେ ମୁଇଁ କାଣା ଯିମି ବୋଇଲେ, ଆର୍ ନି ଯାଇ। ଆରୁ ହେଟା ସବୁ ଭଗବାନର ଇଚ୍ଛା, କାଣା କର୍ମା। କର୍ମକେ ବି ତ ଦେଖବାକେ ପଡ଼ବା ନି, ସବୁ ଜିନିଷ୍କେ ଦେଖବାକେ ପଡ଼ବା ସବୁଆଡ଼େ। ବାକି ତ ଭଲ୍ ନି ଲାଗେ, ବାବୁ ତ ଆମର୍ ଥରେ ନାଡ଼ ହେବା ଯେ କାଁ କର୍ମା, ଭଗବାନର ଇଚ୍ଛା କାଣା ସେ ଭିତରେ ଥିଲା, କହି ନି ହୁଏ। ଦିନେକେ ଗୁଟେ ଗୁଟେ ଏନ୍ତା ଇମ୍ପୋର୍ଟାଣ୍ଟ କାମ୍ ମାନେ ପଡ଼ିଯାଏସି ଯେ କେନ୍ ଆଡ଼େ କର୍ମି, କେନ୍ ଆଡ଼େ ନାଇଁ ବୋଲବ। ଆର୍ ପାଖର୍ ରାସ୍ତା ହେଲେ ବି ଆମର୍ କାମ୍, ଅଫିସିଆଲି କାମ୍ ସାରି କରି ବି ଯାଏ ତ ଦୁରିଆ ରାସ୍ତା। ଭଲ୍ ନି ଲାଗେ ଇ ଜିନିଷ୍ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ବ୍ଲଗ୍ଟା ଟିକେ ଡେରିରେ ଯିବା, ଫିର୍ ବି ଇଗ୍ନୋର କରବେ, ଦେଖବେ। ଆର୍ ସେ ପ୍ରହରୀର ଭିଡ଼ିଓ ମାନେ ରହିଯାଇଛେ ନା ଷ୍ଟୋରେଜରେ, ହେଥିର୍ ଲାଗି। ଆରୁ ଆଜି ହେଇଗଲାନ ପବିତ୍ର ଅକ୍ଷୟ ତୃତୀୟା। ଅକ୍ଷୟ ତୃତୀୟାର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ହେଟା ତ କାଲି ସନ୍ଧ୍ୟାରେ ଆମର୍ ପୂଜା ପାଠ ହେଲା, ଚକିଲ ପିଠା ବନାଲି, ତାପରେ ଯେନ୍ତା ଜାଣା କରସୁଁ କଲି। ତାପରେ ହେଟା ବାପା ଆସି ଭରଲେ ତାର୍ ମାନେ ସରେଇରେ, ଧାନ୍ ସରେଇରେ ପିଠଉ ଚିତଉ କାଟିଦେଲି। ମା ଥିଲେ ଯେ କରୁଥିଲେ ନା, ଏବେ ତ ଏ ଲୋକକେ ସବୁ କରବାକେ ପଡ଼ବା। ଆର୍ ଏନ୍ତା ଦିନ ମାନଙ୍କୁ ମା'ର ଅନୁପସ୍ଥିତିଟା ବେଶୀ ଟିକେ ମନେ ପଡ଼୍ସି, ଆରୁ ବାତ୍ସି ବି। ଥିଲେ ପୁରା ଏଇଟା କର, ସେଟା କର, ସେଟା ନି, ଗୁଟେ ଅଲଗା ନି ଗୁଟେ ହେଲେ ବି। ଥିଲେ ଜଣା ନି ପଡ଼େ, ନି ଥିଲେ କେତେ ଅଭାବ ଯେ ନିଜେ ଜାନି ହଉଛେ ଏଛେନ୍। ଆରୁ ହେଟା ତ ସନ୍ଧ୍ୟାର କାମ୍ ଥିଲା। ଏବେ ସକାଲୁ ଫିର୍ ବାପା ଗଲେ 4 ବଜେ, ଗଧା ପଧା କରି କରି ଗଲେ, ମୁଠି ଛିଇଁ କରି ଆଇଲିନ। ମୁଇଁ ବି ଏଇଟା ପୂଜା ପାଠ ସରେଇ ଦେଲିନ। ଖିରି ହେଇଛେ ଯେ, ଖିରି ହେଇ ସାରିଲାନ, ବାକି ସେ ଗୁରସ୍ ବାଲା ଟିକେ ନି ଆସବାର୍ ତାଏଲ୍ ଯେ ଅଟକା ହେଇଛେ। ପୂଜା ପାଠ ସବୁ ସେ କରିଦେଲିନ। ହେଟା ବରା ଟିକେ କର୍ମା ବୋଲଛୁଁ, ଖିରି ବରା ମା'ଙ୍କୁ ଭୋଗ ଲଗେଇଦେମା। ଆରୁ ଆଜି ଗୁଟେ ଫିର୍ ମୋର୍ ବହୁତ ଇଟା ଦିନଟେ, କେନ୍ତା ଦିନରେ କେନ୍ତା କାମ୍ ମାନେ ପଡ଼ିଯାଏସି ନି କହୁନ। ଆଜି ଆମର୍ ଅଫିସିଆଲି ଡାକିଛନ୍ ଫିର୍ ଗୁଟେ, କାଏଁଥିର୍ ଲାଗି ଯେ ସାର୍ଟିଫିକେଟ୍ ଭେରିଫିକେସନ୍ ଅଛେ। ଆର୍ ତାପରେ ଯେ ଆମର୍ ଛୁଆ ବାବୁର, ମୋର୍ ଭଞ୍ଜା ଯେନ୍, ଆପଣମାନେ ଯେନ୍ମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହେସନ୍, ସେମାନେ ଦେଖିଥିବେ ମୋର୍ ଛୁଆ ବାପା, ମୋର୍ ଛୁଆ ଭଞ୍ଜାକେ। ସେ ତାର ଆଜି ବାଲ୍ପକା ଥିଲା ନରସିଂହନାଥରେ। ବାକି ଇଆଡ଼େ ବି ଦେଖବାକେ ପଡ଼ଲା, ଇଆଡ଼େ ବି ଦେଖବାକେ ପଡ଼ଲା। ଖରାପ ଲାଗୁଛେ ନା, ସେ ବାବୁ ବି ଦେଖୁନ୍ ଥରେ ନ ନାଡ଼ ହେବା। ଆର୍ ଇଆଡ଼େ ବି ଯଦି ବି କାଏଁଥିର୍ ଲାଗି ଡାକିଥିବେ, କାଣା ଗୁଟେ ମିସିଂ ହେଇଗଲେ ସେଟା ଗୁଟେ ବି ଯେ ସେ ମୋର୍ ଭାଇକେ କହେଲି ଯେ ସେ ଦେଖ ତମର୍ ଇଚ୍ଛା, ତମର୍ ଅଫିସିଆଲିଟା ଫିର୍ ଆଗ ଟିକେ ଇଟା କର ବୋଲିକରି ସେ କହେଲା ମୋର୍ ଭାଇ। ଭାଇ ଦୁହି ଲୋକକେ କହେଲି ମୁଇଁ ଏନ୍ତା ଏନ୍ତା ବୋଲିକରି, ସେମାନେ ବି କହେଲେ। ଆରୁ ଭଲ୍ ନାଇଁ ଲାଗେ। ବାବୁ ନିନି ତ ଯାଇଛନ୍ ସମସ୍ତେ, ଆଜ୍ଞା ବି ଅଛନ୍, ଆଜ୍ଞା ବି ନିଜେ ତ ତମେ ନି ଗଲେ କାଣା ମୁଇଁ ଯିମି ବୋଲସନ୍ ଆଜ୍ଞା କିନି। ବାକି ଆର୍ ଜରୁରୀ ବି ହେନ୍ତା ନୁ ଯେ ଭାଇମାନେ ତ ଯାଇଛନ୍ ଆର୍ କାଣା। ବାକି ଭଲ୍ ନାଇଁ ଲାଗେ ନା, ଗୁଟେ ଏନ୍ତା ଦିନ୍ ଗୁଟେ ଥି ଦ୍ୱନ୍ଦ୍ୱରେ ପଡ଼ିଯିବାକେ ପଡୁଛେ, କେନ୍ କାମଟା କରମି, କେନ୍ କାମଟା ଛାଡ଼ମି, ଦୋ ଦୋ ପାଞ୍ଚ, ଦୋ ଦୋ ପାଞ୍ଚ ଡିସିଜନ୍ ନେଇ ନି ହଉଥି ପୁରା। ମୁଇଁ ତ କାଲି ଯେତେବେଲେ ମେସେଜ୍ ଦେଖିଦେଲି, ସେତ୍କି ବେଲୁ ମତେ ଭଲ୍ ନାଇଁ ଲାଗୁଥି ଯେ କେନ୍ କାମଟା କରମି, କାଣା କରମି, ଏନ୍ତା ବୋଲିକରି ଭଲ୍ ନାଇଁ ଲାଗେ। ବାକି ଦୁରିଆଟା ଯାଇଥିଲେ ତ କାଲି ଠାନୁ ଅଲରେଡ଼ି ଟିକେଟ୍ ଟ୍ରେନ୍ରେ ପଲେଇଥିତ, ସେଟା ତ ଜାଣା ହେବାର୍ ଥିଲା ହେଇଥିତା। ବାକି ସବୁ ଭଗବାନର ଇଚ୍ଛା, ଜାଣା ହଉଛେ, ଜାଣା କରୁଛନ୍, କରବେ, କରି ସାରିଛନ୍, ସବୁ ଭଗବାନର ଇଚ୍ଛା ଏ। ଆରୁ ଠିକ୍ ଅଛେ, ଯାଉଁ କାଣା କାଣା ମୁଇଁ କରିଛେଁ ଟିକେ ଦେଖାମି। ମା ଘରଟା ଗୁଧେଇ ଗୁଧା କରି ବସେଇ ଦେଲିନ। ଆରୁ କିଏ କେନ୍ତା କାଣା କରସନ୍ ଯେ କିଏ ଜାନେ। ଖିରି ଆର୍ ବରା ଟିକେ ହେଇଗଲେ ଭୋଗ ଲଗେଇଦେମା, ଆର୍ ଫିର୍ ଖାଇକରି ଆମେ ଯିବାର୍ ଅଛି ବ୍ଲକ୍‌କେ ଆଜ୍ଞା ମୁଇଁ କରି। ଖରା ତ ପୁରା ନି କହନ, ଯେନ୍ତା କରି ଦଉଛେ, 7 ବଜେନୁ ରଡ଼ି ଫାଡ଼ି ଦଉଛେ ନ ପୁରା। ମୁଇଁ ଏଇଟା ଗୁଧେଇ ଗୁଧା କରି ବସେଇ ଦେଲିନ, ଏବେ ଖିରି ବି ହେଇଗଲାନ, ବରା ଟିକେ କଲେ ଭୋଗ ଟିକେ ଲଗେଇଦେମା। ଖିରି, ଫଲସା ପତରରେ ସବୁ ଆଜି ନା ପୂଜା ପାଠ। କାଲି ତ ସନ୍ଧ୍ୟାରେ ଚକେଲ କରା ହେଇଥିଲା। ଏଇଟା ବରା, ଖିରି ବରା ଖାଇ ଦଉଁ, ଯିମା ଫିର୍ ମୁଇଁ ବ୍ଲକ୍‌କେ। ଆରୁ ଆଜ୍ ତ ମେଘ ବାଦଲ ବି କରୁଛେ। ବଜାର ଫିର୍ ବୋଲ ଏଇଟା। ଏଇ ସାଇଡ୍। ଗଲି ବ୍ଲକ୍‌ନୁ ପଲେଇ ବି ଆଇଲିନ। ବାଟେ ଘାଟେ ଯେତେ ଭୁରି ଭାରି ଅଟକି ଉଟକା କରି, ବର୍ଷା ବି ହେଇଛେ, ଭୁରି ବି ହେଇଛେ। ବର୍ଷା ମାସ ଏନ୍ତା ବାଦଲ ପାଗ କରିଛେ, ପୁରା ମସ୍ତ ଲାଗୁଛେ। ଖରା ମାସ ଭଳିଆ ଲାଗବାର୍ ନି କିଛି ନି। ପୁରା ଭ୍ୟୁ ବି ଦେଖେଇ ଦଉଛେ ଏଇଟା ସବୁ। ଆରୁ ଖାନା ପିନା ଟିକେ କରୁ। ଏନ୍ତା ପାଗରେ ଉଣ୍ଡିବାକେ ଭଲ୍ ଲାଗ୍ସି। ଦେଖମା, ଟାଇମ୍ ହେବା ବେଲେ ଉଣ୍ଡା ଉଣ୍ଡି ଟିକେ କର୍ମା। ପୁଟା ମୋର୍ ଗଦା। ନାଇଁ, ମଜା କଥାଟେ ବି ହେଇଗଲା। ଆମର୍ ଘରେ ଖାଇକରି ମାନେ ଯାଇଛନ୍, ଆର୍ ହେନ୍ତା ବି ତ ଲେଟ୍‌ରେ ଆଇସୁଁ ଆମେ ଯେବେ ଗଲେ ବି ବ୍ଲକ୍‌କେ ଖାଇ ଖୁଆ କରି। ବେଲେ ଖାଇକରି ଯାଇଛନ୍ ଇମାନେ ବେଲେ, ଆରୁ ଭାତ୍ ତୁନ୍ ଖାଇ ଦେଇଛନ୍ ମସି ମୋର୍। ଫିର୍ ଇଟା ମୁଇଁ କାଣା କର୍ମି ବଏଲି, ହରଡ଼୍ ଦାଇଲ୍ ଟିକେ, ଡାଲମା ଟିକେ କଲି, ଆଲୁ ଉଲା ପକେଇ ପୁକା କରି, ଆର୍ ଆମ୍ ଚଟନି ଟିକେ ବାଟି ଦେନୁ ଆର୍ ଖାଉଛୁଁ। କାଣା କରବ, ହେନ୍ତା ହେସି ଦିନେ ଦିନେ, ମରି ହେଇଯିବ ପୁରା ଭୁକେ ମରଲା କଥା ଭଲିଆ। ଏକ୍ଚୁଆଲି ଆମେ ହେନ୍ତା ହେସି ନା ସବୁଦିନ୍। ବେଲେ ଆଜି ତ ହେଟା ଖିରି ବରା ଖାଇକରି ଗଲୁଁ, ଆରୁ ଏମାନେ ଲେଟ୍ ହେବା ବୋଲଛନ୍, ବେଲେ ଆରୁ ଖାଇ ଖୁଆ କରି ମଜା ସେ ଉବଡ଼େଇ ଦେଇଛନ୍ ବେଲକେ ଆମେ ଆଇକରି ଫିର୍ ଏଟା ଭାତ୍ କେ କେନ୍ତା କରି ପଖାଲ୍ ନି କରା ହେଇଥିତା। ବେଲେ ବାଦଲ୍ ପାଗ୍ କରୁଛେ କିନି, ଭାତ୍ ଖରାପ୍ ନି ହୁଏ, ବହୁତ୍ ଭାତ୍ ଥିଲା। ବେଲେ ସେଥିର୍ ଲାଗି ଏଟା ଶୁଖା ହେଇକରି ଥିଲା। ବେଲେ ଫିର୍ ଡାଲମା କଲି ମୁଇଁ ଆର୍ ଚଟନି ଟିକେ ବାଟନି, ଆଜ୍ଞାଙ୍କର ଫେଭରାଇଟ୍ ତ ଚଟନି କରି କରି ଏଟା ଫିର୍ ଖାଉଛୁଁ। ହସି ମରବ, ଦିନେ ଦିନେ ଏନ୍ତା ଦିନ୍ ହେସି ଯେ। ଭାତ୍ ଆର୍ ଡାଲମା ଏଇଟା ଆରୁ ଚଟନି। ଆଜ୍ଞା ତ ଭଲ୍ ଲାଗୁଛେ ବୋଲଛନ୍ ବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆର୍ ଏଇଟା ଟାଇମ୍ ହେଇଗଲାନ ସନ୍ଧ୍ୟା 5, 5:30 ଆଡ଼େ, 6 ପାଖାପାଖି ହେଇ ଆସଲାନ। ରନ୍ଧା ବଢ଼ା ଆମର୍ ସରିଗଲା, ଭାତ୍, ଦାଏଲ୍ ଆର୍ ଭଜା ହେଇଛେ। ଏଇଟା ବିହାଘରଟେ ଫିର୍ ଯିମା ବୋଲଛେ ଆମେ। ଭୁଜି ନି ଖାଇଲେ ବି ଯିମା ଟିକେ। ଆମର୍ ଦେଇଛନ୍ ସେମାନେ, ଆମର୍ ଗାଁରେ ଏକାନ, ସେ କଲେଜ ପାଖେ ଘର୍। ତାପରେ ଯେ ହେଟା ପୁରା ମସ୍ତ ଲାଗୁଛେ ଉପରେ। ଆର୍ ହେଟା ଯେ ବାବୁମାନେ ଯେନ୍ ଯାଇଛନ୍ ବାଲପକା ନରସିଂହନାଥ, ଆସୁଥିବେ ନ ବେଲେ ମାନେ ଫିର୍ ତ ଟାୟାର୍ଡ ହେଇକରି ହେଇଥିବେ। ପୁରୀ କି ରୁଟି ତରକାରୀ ବନେଇଥିସି, ଖାଅ ବୋଲମି, ଖାଇବେ ଆର୍ ଯିବେ ବୋଲଛେ। ବାଦଲ ମେଘ ମେଘ ପାଗ ଦେଇଛେ କିନି, ଠିକ୍ ଅଛେ, ଯାଉଁ ତଲକେ ଟିକେ ଅଟା ଉଟି ଛିଟକିମା। ଆଲୁ ଚନା ସିଆଡ଼େ ସିଝେଇ ଦେନିନ, ଭାତ ଦାଇଲ ଭଜା ହେଇଗଲା ଯେନ୍ତା। ଅଟା ପୁରା ଏଟା ଏକା ସାଙ୍ଗେ ଚିଟକି ଦେସି ବୋଲଛେ। ଟାଇମ୍ ଫିର୍ ହେଇଗଲାନ 6 ବାଜିକରି 36 ମିନିଟ୍। ଆଉଥିବେ ନ ପାଖକେ ପାଖକେ, କରିଦଉଁ ଜଲ୍ଦି କରି। ଫିର୍ ରୁଟି ଦୁଇ ପଟ କରି ଦଉଛେ ମୋର୍ ଭାଇକେ। ସେ ରୁଟି ବି ପସନ୍ଦ କରସି ଆର୍ ପୁରୀ ବି କିନି, ବେଶୀ କରି ତାହାକେ ରୁଟି ଭଲ୍ ଲାଗ୍ସି। ପୁରୀ ଖାଇମି ବୋଲବା ବେଲେ ଖାଏବା, ରୁଟି ଖାଇମି ବୋଲବା ବେଲେ ଖାଏବା। 8 ବାଜିଗଲାନ ରେ, ବୁଆଇ ମାନେ ନି ଆଏବାର୍ ତେଲ୍ କେତେ ଦୂର୍ ହେଇଛନ୍ ଯେ। ସିଆଡ଼େ ତରକାରୀ ବସେଇଛେଁ, ଆଡ଼େ ପୁରୀ ଛଣା ସରିଗଲାନ, ତରକାରୀ ବି ହେଇ ଆସ୍ବାନ, ଯୋଉ ଓହ୍ଲେଇ ଦେମା, ଥଣ୍ଡା ହେବା, ଆସ୍ଲେ ତ ଖାଏବେ ପଲାବେ, ଖାଉଁ ତ ବୋଲମା। ଠିକ୍ ଅଛେ, କରିଦେସି ରୁଟି, ଶୁଖା ରୁଟି ବେଶୀ ପସନ୍ଦ ତାଏ। ତାଙ୍କୁ ଏତ୍କି ପସନ୍ଦ ନି କରେ, ଏସିଡ୍ ଟିକେ ହେଇଯାଏସି ତାହାକେ, ଫିର୍ ତ ଇଆଡ଼ର୍ ସିଆଡ଼ର୍ ଫିର୍ ଖାଏନି। ଭୁଜା ମିକ୍ସଚର୍ ଟିକେ ହେଲା ବେଲେ ବହୁତ ବଢ଼ିଆ। ବଡ଼ଟା ଏଇଟା, ଆର୍ ସାନଟା ତ ସବୁ ଜିନିଷ୍ ଖାଏସି। ହେଲା ରେଡ଼ି ତରକାରୀ ବେଲେ କାଣା କି ହେଟା ଆଲୁ ଚନା ଝୋଲ୍। ତ ଆର୍ ତରକାରୀ ବେଲେ ଆଲୁ ଚନା ଝୋଲ୍। ବାଷ୍ପ ଉଠି ଯାଉଛେ ମୋର୍ ଫୋନ୍ କେ। ଏଇଟା ରୁଟି, ଶୁଖା ରୁଟି। ଏଟା ତ ପୁରୀ ଫିର୍ ପଡ଼ଦୁ ଅଛେ, ଛାନବାର୍ ଲାଗି ଛାନି ଦେସି। ଇଣ୍ଡକ୍ସନ୍ ଥି ଛାନି ଦେମା, ପାଞ୍ଚ ପଟ ଅଛେ। ନାଇଁ, ଠକେ ପଡ଼ିଗଲି। ଏଟା ପୁରୀ ତରକାରୀ କରିଥିଲି, ଏଟା ରୁଟି ବି କରିଥିଲି, ତରକାରୀ ବି କରିଥିଲି। ଆର୍ ବାବୁ ହେଟା ଆସ୍ମୁ ବଏଲା, ଆର୍ ନି ଆସ୍ଲେ, ସେମାନେ ଘର୍ ଆଡ଼େ ପଲାଲେ। ବାବୁ ହେଟା ନାଇଁ, ଆକ୍ଚୁଆଲି କାଣା କରିଥା, ଆମେ ଖାଏମୁ ବଏଲା, ବଏଲେ ମୁଇଁ ଫିର୍ ଘାଏ ଫୋନ୍ କରିଥିଲା 6:51 ଆଡ଼େ, ମୁଇଁ ନି ଦେଖିନ। ହେନ୍ତା ହେସି, ଘାଏ ଘାଏ ଫୋନ୍ ନି ଉଠାବ ବଏଲେ ହେନ୍ତା ଅସୁବିଧାରେ ହେବାକେ ପଡ଼୍ସି। ଭାତ୍ ଯେ ରନ୍ଧା ହେଇଛେ କେତେ ନି କେତେ, କେତେ ନି କେତେ ବଏଲେ ଦାଦା ବିହାଘର ଗଲେ, ଆଜ୍ଞା ବିହାଘର ଗଲେ, ଦୁଇ ଜଣ, ସେ ତିନ୍ ଜଣ ନ ଖାଇବାର୍ ଥିଲା। ବାବୁ ମାନେ ଫିର୍ ଆସ୍ବେ ବଏଲେ ଖାଏବେ ବଏଲେ, ଆରୁ ଚଉଲ୍ ଲଗେଇ ଦେଇଥିଲେ ନାନୀ ହେଟା। ଭାତ୍ ବି ଅଛେ ବହୁତ, ଇଆଡ଼େ ରୁଟି ପୁରୀ ବି ହେଟା, ଖାରେ କେତେ ଖାଏସୁ ଯେ। ସକାଲେ ହେଟା ଟିଫିନ୍ ହେବାନ, ରୁଟି ପୁରୀ ତରକାରୀ, ଏଛେନ୍ ଭାତ୍ ଖାଇଦଉଁ। ଆରୁ ଯେ ଆସ୍ମୁ ବୋଲୁଥିଲେ ଏମାନେ, ଠକିଦେଲେ ମତେ ରେ ବୁଆ, ଏନ୍ତା କରସନ୍, କାଣା କରବ ଏଇଟା ଦେଖ ତ। ମୁଇଁ ତ ଭାତ୍ ନି ଖାଏ, ଶୁଖା ରୁଟି ଏକା ଖାଏମି। ଆର୍ ମାନେ ଖାଇବେ କେଁ ପଚରି, ସେ ଖାଇବେ ବୋଇଲେ ଖ ବୋଇଲେ ତ ଖାଇବେ, ଖାଲି ଭାତ୍ ଫିର୍ ରହିଯିବା। ଏଇଟା ପଛେ ରଖିଦଉଁ, ସକାଲେ ଖାଇଲେ ହେବା, ଆର୍ ଭାତ୍ ତ ମରିଯିବ। ମତେ ଏଡ଼େ ଠକା ନି ଠକିବି ଦେଖବ ବୋଇଲେ ମୋର୍ ବି ଭୁଲ୍ ଅଛେ। ଫୋନ୍ କରିଥିଲା ନା ବାବୁ, ମୁଇଁ ନି ଉଠେଇଥିଲେ ତ ଏନ୍ତା ହେବାକେ ନି ପଡ଼ିଥିତା। ଆରୁ ଦିନେ ଦିନେ ଏନ୍ତା ଗୁଟେ ଗୁଟେ ଫୋନ୍ ନି ଉଠାବାର୍ ପରିଣାମ କାଣା ହେସି ଜାନି ହେଲା ହଇରାଣଟା। ନାଇଁ, ଖାଇବାର୍ ଜିନିଷ୍ ତ ତିଆରି ଯୁ ଖାଏମୁ, ଖାଇବାର୍ ଲୋକ୍ ତ ଅଛୁ ଆମେ, ହେନ୍ତା କିଛି ନାଇଁ ଯେ ଗୁଟେ ଭଲ୍ ନି ଲାଗେ ନା। ଏନ୍ତା ବଇଯିବାଟା। ଏଟା ସେମାନେ ଫେର୍ ପଲେଇ ଗଲେନ ଘରକେ। ଏଟା ମୋର୍ ବାପା ନେ ଫୋନ୍ ନେ କଥା ହଉଥାଏଁ, କେତେ ଦୂର୍ ହେଲେ ଏମାନେ ନି ପହଞ୍ଚିଲେ ବୋଲେ, ବାପା ଆଦେ ବେଟା ପଲେଇ ଆସ୍ଲେନ ଯେ ବୋଇଲେ। ହେନ୍ତା କଥା, ବାବୁ ନିନି ସବୁ ପଲେଇଛନ୍। ବାବୁ ନିନି ଯାଇଛନ୍ ବେଲେ ମୁଇଁ ଏମାନେ ତ ଏନ୍କି ଏମାନଙ୍କୁ ଆନିଦେବେ, ଏନେ ଛାଡ଼ିଦେବେ ଆର୍ ଯିବେ ବୋଲଛେ, ଆର୍ କାଣା ଟିକେ ବନେଇଥିସି ଯେ ଖାଇକରି ଯିବେ ଗା ବୋଲଛେ ବେଲକେ ଦେଖୁଛ। ଏନ୍ତା ରେ ବୁଆ, ମତେ ଠକି ଦେଇକରି ପଲେଇ ଗଲେ। କାଣା ଗା? ନନି, ତୋର୍ ନାଁ କାଣା? ନାନୀ, ତୋର୍ ନାଁ କାଣା? ନନି, ଭେରି ଗୁଡ୍। ତାର୍ ନାଁ ବି ନି ଜାନବାର୍। ବହୁତ ଭେରି ଗୁଡ୍, ଭେରି ଗୁଡ୍। ନାଁ ବି ନି ଜାନବାର୍। ଇଟା ଫିର୍ ଦେଖୁନ୍ ଫ୍ରେଣ୍ଡସ୍, ହରିଶଙ୍କର ନରସିଂହନାଥ ଗଲା ବେଲର୍ ବାଟର୍ ଭିଡିଓ। ଇଟା କରି କରି ପଠେଇଥିଲେ ଏମାନେ, ବେଲେ ମୁଇଁ ଇନେ ମିଶେଇ କରି ଛାଡୁଛେଁ। ଆରୁ ଇଟା ଆମର୍ ଛୁଆ ବାବୁ କେନ୍ତା ରକମ୍ ହଉଛେ। ଆର୍ ଛୁଆମାନେ ତ ପଛଆଡ଼େ ଛୁଆମାନେ ବସିଛନ୍ ବେଲେ ତାର୍ ମାର୍ ଠାନେ ଆର୍ କେନେ ମନ୍, ସେ ତ ପଛଆଡ଼େ ଖାଲି ତାର୍ ଦାଦା ମାନକର୍ ଆଡ଼େ ହେଟା। ଆର୍ ଇନେ ସେ ମ୍ୟୁଜିକ୍ ବାଜୁଥିଲା କିନି, ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦଉଛେଁ। ଇଟା ଫଟୋ ମାନେ ବି ଗୁଡ଼ାଦୁ ଥିଲା ବେଲେ ମେମୋରି ଏନ୍ତା ରହେବା ବଏଲେ। ଇଟା ଆମର୍ ସରିତା, ଆରୁ ଇଟା ତ ବାବୁର୍ ମା, ତାର୍ ମାଉସୀ ଆର୍ ସରିତା। ଇଟା ବାବୁର୍ ବାଲ୍ ଥିଲା ଫଟୋ ମାନେ ଗୁଡ଼ାଦୁ ଇନେ ଭିଡିଓରେ ରହିଥାଉ, ମେମୋରି ଏନ୍ତା ରହିଯିବା ବୋଲିକରି ବି ଦେଇ ଦେଇଛେଁ ଫ୍ରେଣ୍ଡସ୍। ଆରୁ ଛୁଆ ବେଲର୍ ଫଟୋ ଗୁଟେ ଅଲଗା ଥିସି। ଇଟା ଆମର୍ ବାବୁ ଆର୍ ନନି, ବଡ଼୍ ବାବୁ ମୋର୍ ଭଞ୍ଜା ଆର୍ ଆମର୍ ନନି ତ ଜାନିଛନ୍, ଯେନ୍ ମାନେ ଭିଡିଓରେ କଣ୍ଟିନ୍ୟୁ ରହେସନ୍ ସେମାନେ ଜାନିଥିବେ ଇଟା ଆମର୍ ନିନି ଆର୍ ଇଟା ମୋର୍ ଭଞ୍ଜା ବୋଲି। ଇଟା ଫିର୍ ଦୁଇ ବହନି ଆର୍ ବାବୁ ହେଇଛନ୍। ସମସ୍ତଙ୍କର ଫଟୋ ଇନେ ଟିକେ ଟିକେ ମୁଇଁ ଏଡ୍ କରିଦେଇଛେଁ। ଇଟା ବାବୁ ପରେ ଇ ଗାଡ଼ିରେ ଏତେ ଉସତ୍ ଯେ ନି କହୁନ୍ ପୁରା, ବହୁତ ଉସତ୍ ହଉଥିଲା ହେ ଗାଡ଼ି ଥି। ଇଟା ଫିର୍ ଆମର୍ ବାବୁ, ବାବୁ ଆର୍ ନିନି ଯାଇଥିଲେ ନା ଆମର୍ ଘରୁ ବେଲେ ହେଇଛନ୍ ଫଟୋ। ଆର୍ ଇଟା ଫିର୍ ଗାଡ଼ି ଉପରେ ବସିକରି ସବୁଆଡ଼େ ତ ଫଟୋ ନି କହନ। ଏବେ ତ ମୋବାଇଲ୍ ଯୁଗରେ ଖାଲି ଫଟୋ ଭିଡିଓ, ଫଟୋ ଭିଡିଓ ଆର୍ ମେମୋରି ଏନ୍ତା ରହେବା ବୋଲି ସମସ୍ତେ ଏଇ ଜିନିଷ୍ ମାନେ। ଆଗରୁ ଯେ ଖାଲି ଫଟୋ ଗୁଟେ ଅଧେ ହେଇ ଦଉଥିଲେ, ଫଟି ଯାଉଥିଲା କି ଧୋଇ କରି ରଖା ହଉଥିଲା ସେ ଫଟୋକେ। ଏବେ ଯେ ଫୋନ୍ରେ ରହିଯାଉଛେ ନ। ଆରୁ ବାକି ଫଟୋ ଧୁଆବାର୍ କଥା, ଫୋନ୍ରେ ରହିଲେ ବି ତ ପଲେଇ ଯିବା ଦିନେ ନି ହେଲେ ଦିନେ। ଆମର୍ ବାବୁର୍ ପୋଜ୍ ମାନେ ଦେଖୁନ୍ ଖାଲି, ସେ କେତେ ପୋଜ୍ରେ ଫଟୋ ହେଇଛେ ଏନେ ଯେ। ମୁଇଁ ଏତେ ଭଲ୍ ନାଇଁ ଲାଗେ, ମୁଇଁ ହେଲେ ଟୁନ୍ ଅନ୍ କରବାର୍ ଲାଗି। ବାବୁ, ବାବୁ ଏଛେନ୍ ନାଡୋ ହେବା ଆମର୍। ନାଡୋ ହେବା, ବାବୁ ଏଛେନ୍ ନାଡୋ ହେବା। ଭିଡିଓ ଟିକେ କରିଥିବ ରେ ଇମାନଙ୍କୁ ବଏଲି ଯେ କେନ୍ତା କରି କରିଛନ୍ ନି କହନ, କାର୍ ମୁଡ୍ ଦେଖାଲେ, କାର୍ ହାତ୍ ଆର୍ କାର୍ ଦିହି ଦେଖାଲେ, କାର୍ ପଛ୍, ହେନ୍ତା କରି କରି। ଇ ଲୋକ୍ ଯାଇଥିବ, ନିଜେ କରବ ଭିଡିଓ ଗୁଟେ, ଏନ୍ତା ହେସି। ଆର୍ ଇଟା ସେ ଭଣାରୀ ନେ ବାଲ୍, ହେଟା ବାବୁର୍ ବାଲ୍ରେ ହେଟା ପାଏନ୍ ଦଉଛେ ନାଡୁ କରବାର୍ ଲାଗି। ନାଡୁ କଲା ଭିଡିଓ ବି ମାନେ ଶେଷ୍ ତକ୍ ନି କରି, କାଣା କରବ। ଆର୍ ମୁଇଁ ସବୁଆଡ଼େ ଟିକେ ଟିକେ ଦେଖାବ ରେ ବୋଲିଥିନି, କାହିଁ ଦେଖାବେ ନି। ଦେଖନ୍, ବହୁତ ଭିଡ଼ ହେଇଥିଲେ ପରି। ଆର୍ ଅକ୍ଷୟ ତୃତୀୟା ବି ଥିଲା, ଅକ୍ଷୟ ତୃତୀୟା ଗୁଟେ ଲଗନ୍ ବି ଥିସି ନା ଛୁଆମାନଙ୍କର୍ ନାଡୁ କରବାର୍। ଆରୁ ଗାଧି ଗଲେ ବି ଏନ୍ତା ତୀର୍ଥ ସ୍ଥାନ ମାନକୁ ଯାଇକରି ଗାଧଲେ ବି ବଢ଼ିଆ କିନି। ଲୋକ୍ ପାଖର୍ ଆଖର୍ ଲୋକ୍, ଏବେ ଆର୍ କିଏ ପଏସାକେ ଦେଖୁଛେ କେଁ କହୁନ୍ ତ? ଯଉଛନ୍, ଗାଧି ପାଧି କରି ରହୁଛନ୍। ଆମର୍ ବାବୁ ତ ସୁନା ବାବୁ ଏ, ଦେଖୁନ୍ ପୁରା। ଆମର୍ ସରିତା ଏଇଟା ବାଇଲ୍ ଚିନୁଛେ। ମୁଇଁ ବି ତ ନି ଯାଇ, ମୋର୍ ଭଉଣୀ ବି ତାର୍ ଦିହି ଭଲ୍ ନି ବେଲେ ସେ ବି ନି ଯାଇ। ହେଲେ ଏଇଟା ସରିତା ଆମର୍ ଯାଇଥିଲା ବେଲେ ବାଲ୍ ଚିନୁଛେ। ଆରୁ ତାର୍ ଝିଅ ନା, ଯିଏ ହେଲେ ତ ଝିଅମାନେ ଚିନଲେ ହେଲା। ଆରୁ ଏଇଟା ବାବୁ ଆମର୍ ଦେଖୁନ୍, ପୁରା ସୁନା ବାବୁ ହେଇକରି କେନ୍ତା ତୁମ୍ ପଡ଼ିକରି। ସେ ପରେ ତ ଏନ୍ତା କରେ ଯେ ନି କହନ, ତାର୍ ମା କହୁଥନ୍, ତାର୍ ବାଲ୍‌କେ ପରେ ଟମଡ଼ା ଟୁମଡ଼ି କରୁଥାଏନ, ଆର୍ କନ୍ଦା ବୋବା କିଛି ନି। ଆରୁ ଅରିଜିନାଲ୍ ସାଉଣ୍ଡ ଦେଇଥିତି ବଏଲେ ନା, ଛୁଆମାନେ ଏତେ କାନ୍ଦୁଥିଲେ ଯେ ମୁଇଁ ହେଥିର୍ ଲାଗି ଭଏସ୍ ଓଭର୍ ଦେଇ ଦଉଛେଁ। କାନ୍ଦଲାଟାକେ ବି ପରେ କପିରାଇଟ୍ ପକାସି କିନି, ହେଥିର୍ ଲାଗି। ଠିକ୍ ଅଛେ, ତାର୍ ପରେ ତ ଏମାନେ ନରସିଂହନାଥରେ ବହୁତ ବର୍ଷା ହେଲା ପରେ ବୁଲାବୁଲି ବି ଭଲସେ କରି ନି ପାରି, କି ଫଟୋ ଫାଟୋ ବି ଭଲ୍ କରି ନି କରି, ଭିଡ଼ିଓ ବି ନି କରି ପାରି ଭଲସେ ଅଧାତିଆ। ଏଇଟା ନାଡ଼ୋ ହେଇକରି ଆମର୍ ବାବୁ କେନ୍ତା ଦିଶୁଛେ, ନାଡ଼ୋ ଲୁକ୍ ତାର୍ ବି ଥୋ ଭିଡ଼ିଓ ଫଟୋ ହେଇକରି। ଆର୍ ବହୁତ ବର୍ଷା ହେଲା ପରେ ନି କହନ, ପୁରା ଗଧା ପଧା ବି ଭଲସେ କରି ନି ପାରି ବୋଲଥାନି ମାନେ ହେନ୍ତା ନ। ବେଲେ ଏମାନେ ଘରୁ ଗାଧି କରି ଯାଇଥିଲେ ବି ହେନେ ଦର୍ଶନୀୟ ସ୍ଥାନ ଗୁଟେ ଥି ଗାଧବ ବେଲେ ଭଲ୍ ଲାଗ୍ସି। ଆର୍ ମତେ ତ ନରସିଂହନାଥନୁ ଖାଇ ପିଇ କରି ପଲେଇ ଆଇଲେ ହରିଶଙ୍କର, ଇଟା ସଲୁଛନ୍ ସେଲା ପଥର ଥି।